ମୋର୍ ଝିଅକେ ନ୍ୟାୟ ମିଲୁ, ଆମକେ। ଜୀବନ ଗଲା ଯେନ୍ତି ସେ କାହାର ଭଉଣୀର ଜୀବନ ନେଇ ଯାଉ ବୋଲିକରି ମୁଇଁ ଆଜି ଭାରି ତାହାକୁ ଜେଲ୍ ହଉ, ଫାଶୀ ହଉ, ଆର୍ ସେମାନେ କେଭେ କେଭେ ନି ବାହାରୁନ୍। ଆର୍ ଇ ଘଟଣା ମାନେ ଯେନ୍ ହଉଛେ, ଇ ଘଟଣା ମାନେ ବନ୍ଦ ହଉ। ହ୍ୟାଲୋ, ହାଏ, ନମସ୍କାର, ମୁଇଁ ମିଲନ ସାହୁ ଆପଣମାନଙ୍କର। ଆଉ ଥମ୍ବନେଲ୍‌ରେ ଦେଖିକରି ଜାନୁ ପାରୁଥିବେ କେନ୍ ବିଷୟରେ ମୁଇଁ କହବାର୍‌କେ ଯାଉଛେଁ। ଯେ ଆମକୁ ହସଉଥିଲା, ଯେ ଆମକୁ କନ୍ଦଉଥିଲା, ଯେ ଆମକୁ ଏଣ୍ଟରଟେନମେଣ୍ଟ କରୁଥିଲା, ଯେ ଆମକୁ ହସେଇକିରି ବି କନ୍ଦେଇ ପାରୁଥିଲା ଆର୍ କନ୍ଦେଇକି ବି ହସେଇ ପାରୁଥିଲା, ସେ ତ ଦୁନିଆରେ ଆଉ ନେଇନ। ଆର୍ କାଣା କହେମି? ତ ଯେ ବିଲ ଥିଲା, ଆଉ ଗୁଟେ ଦିଦି ଥିଲେ, ସେଲଫି କୁଇନ୍, ସେଲଫି ବେବୁ ଯେ ନାଚିଥିଲେ, ତାହାକୁ ବିଲ ଦାଦା ତ ଦି ଏଣ୍ଡ କରିଦେଲେ। ଆଉ ଇ ଦିଦିକେ ବିଲ ତାକର୍ ଜୀବନରୁ ହଟେଇ ଦେଲେ। ତ କେନ୍ ହିସାବେ ରୁକୁ ଦାଦାକେ ଭରସା କରବେ ଟୁକେଲ୍ ମାନେ, ଆଉ କେନ୍ ହିସାବେ ଯେତେ ବିଲ ତାକର୍ ସାଙ୍ଗେ ପାର୍ଟିରେ ଅଛନ୍, କେନ୍ ହିସାବେ ସେମାନେ ରହେବେ ତାକର୍ ସାଙ୍ଗେ? ତ କେତେବେଲେ ବିଲ ସେମାନେ ଯେକୌଣସି ଟୁକେଲ୍‌କେ କିମ୍ବା ହଉ, ଯେକୌଣସି ପିଲାମାନକୁ ହଉ, ସେ ବିଷ ଦେଇକରି ମାରିପାରେ। ହେଥିନର୍ ଲାଗି ସତର୍କ ଭାଇମାନେ ସବେ, ଯେତେ ବିଲ ମୋର୍ ସିଙ୍ଗର ଭାଇମାନେ ଅଛନ୍ ଆର୍ ଯେତେ ବିଲ ମୋର୍ କମେଡ଼ିଆନ୍ ଅଛନ୍, ସେ ଭାଇମାନେ ଟିକେ ସତର୍କରେ ରୁହନ୍। ଆଉ ସେ ଦାଦାକେ କେନ୍ତା କରି ଆମେ ଜେଲ୍‌ରେ ରଖିପାରମା, ସେ ବ୍ୟବସ୍ଥା କରୁନ୍। ତ ତାକର୍ ମା ଆର୍ ତାକର୍ ବହେନ୍ କହୁଛନ୍, କେନ୍ତା କଥା ମାନେ କହୁଛନ୍, ଟିକେ ଶୁନମା। ଆଉ ମୁଇଁ ତ ନି କହବାର୍ ଭାଇମାନେ ହେତ୍କି ବି, ତାହାକୁ ଜେଲ୍ ହଉ, ଫାଶୀ ହଉ, ଆର୍ ସେମାନେ କେଭେ କେଭେ ନି ବାହାରୁନ୍। ଆର୍ ଇ ଘଟଣା ମାନେ ଯେନ୍ ହଉଛେ, ଇ ଘଟଣା ମାନେ ବନ୍ଦ ହଉ। ସେଥିନର୍ ଲାଗି ପବ୍ଲିକ୍ ମାନେ ଆମର୍ ଡିସାଇଡ୍ ନିଅ, କାଣା ହେବା ଆଗକେ, ତାହାକୁ ସୁରକ୍ଷା କର। ସେଥିନର୍ ଲାଗି ମୁଇଁ କହୁଛେଁ। ଆଉ ତାକର୍ ଟୁନ୍‌ନୁ ତାକର୍ ବହେନ୍ ଆଉ ତାକର୍ ମା କାଣା କହୁଛନ୍, ଆଗକେ ଚାଲୁନ୍ ଟିକେ ଶୁନିନେମା, ଆଉ ତାପରେ ଆଗକେ କଥା ଲାଗମା। ଆଜି ମୋର୍ ଭଉଣୀର ଜୀବନ ଚାଲିଗଲା। କାଲି ଓଡ଼ିଶାର ଯେତେ ଝିଅମାନେ ଆଗକେ ବଢୁଛନ୍, ଇ ଡାଇରେକ୍ଟର ମାନେ ବି ସେମିତି, ଆର୍ ଏନ୍ତି ପଶୁ ସେ ଯେ ଯେନ୍ ଟୁକିଲ ମାନଙ୍କର ପ୍ରତି ଯେତେ ଅତ୍ୟାଚାର ଆର୍ ଖରାପ ନଜର ଦେଖୁଛେ, ଆଗେ ଯାଇକରି ମୋର୍ ଭଉଣୀର ଜୀବନ ଗଲା ଯେନ୍ତି ସେ କାହାର ଭଉଣୀର ଜୀବନ ନେଇ ଯାଉ ବୋଲିକରି ମୁଇଁ ଆଜି ଭାରି ମୁଇଁ ଚାହୁଁଛେ, ନ୍ୟାୟ ଚାହୁଁଛେ, ଆରୁ ମୋର୍ ଝିଅକେ ନ୍ୟାୟ ମିଲୁ। ଆମକେ ଜୀବନରେ ଡର ଅଛେ, ପୋଲିସ କିଛି ଇଏ ମିଲୁ, ଆରୁ ଯେନ୍ ଯେନ୍ ଅନ୍ୟ ମୋର୍ ଝିଅମାନଙ୍କର ସାଙ୍ଗେ କରିଛେ, ମୋର୍ ଘର ଚଲାଇବା ଝିଅମାନଙ୍କର ସାଙ୍ଗେ କରିଛେ, ସେମାନକେ ନେଇକେ କଠୋରରୁ କଠୋର ଦଣ୍ଡ ମିଲୁ। ତ ଦେଖଲେ ତ ଗାଇସ୍, କେନ୍ତା ହିସାବେ କହୁଛନ୍ ଆଉ କେନ୍ତା ହିସାବେ ତାକର୍ ମା ଆମର୍ ପବ୍ଲିକକେ ହାରି ଗୁହାରି ହେଇକରି କହୁଛନ୍। ତ କାଣା ଆଗକେ କରାଯିବା, ପବ୍ଲିକ ଭାଇମାନେ ଡିସାଇଡ୍ ନଉନ୍ ଆଉ କମେଣ୍ଟ ମାଧ୍ୟମରେ ଜଣଉନ୍, ଆଉ ଆମେ ତାହାକୁ କମେଣ୍ଟ କରିକରି କହିପାରମା। ତ କେନ୍ ହିସାବେ ଆମର୍ ଟୁକେଲ୍ ଭାଇ ବହେନ୍ ମାନେ ତାହାକୁ ବିଶ୍ୱାସ କରବେ? ସିଙ୍ଗରଟେ ବୋଲିକରି, ଦାଦା ବୋଲିକରି କେତେ ସମ୍ମାନ ଦଉଛନ୍, କେତେ ଇଜ୍ଜତ ଦଉଛନ୍, ଷ୍ଟେଜ୍ ପ୍ରୋଗ୍ରାମରେ ତାମାନେ କୁଡ଼ୋର କୁଡ଼ୋର ଟଙ୍କା କମଉଛନ୍। ଆଉ ଜଣେକେ ହତ୍ୟା କରବାର୍ କାଏଁ ଜରୁରତ ଅଛି? ତାହାକୁ କାଣା ଅସୁବିଧା ହେଲା ଯେ ଏତେ ଜଲ୍ଦି ଦୁଇ ଦୁଇ ଜଣକେ ହତ୍ୟା କରାଗଲା? ସେଥିନର୍ ଲାଗି ଆମର୍ ପବ୍ଲିକ ଭାଇମାନେ ଡିସାଇଡ୍ କରୁନ୍ ଆର୍ କମେଣ୍ଟ କରୁନ୍ ଭାଇମାନେ, ଯେ ଇ ଜିନିଷଟା କେନ୍ତା କରି ଭଲ୍ ହେଇପାରବା, ଆଉ ଇ ଜିନିଷଟା କେଭେ ଆଉ ନି ହେବା, ଆଉ ସେ ରୁକୁ ଦାଦାକେ ଜେଲ୍ ହେବା କି ଫାଶୀ ହେବା, ଯେ ଆପଣମାନେ ଡିସାଇଡ୍ କରୁନ୍ ଆଉ ମତେ କମେଣ୍ଟ ମାଧ୍ୟମରେ ଜଣଉନ୍। ତ ମୁଇଁ ଏତେ କହିକରି ମୋର୍ ଭିଡ଼ିଓଟା ଲାଷ୍ଟ କରୁଛେଁ। ତ ଦୋଷ ଥିଲେ କ୍ଷମା କରିଦେବେ। ଜୁହାର, ଜୟ ମା ସମଲେଇ, ଜୟ କୁଶଲ।